କେନ୍ତା ଅଛ ପିଲେ? ଆଉ ସବୁ ଭଲ୍ ଭଲ୍ ଅଛ ତ? ପିଲେ, ଆଜି ଆମେ ରେସିଓ ପ୍ରପୋର୍ସନ୍‌ର ଟାଇପ୍ 8 ପଢ଼ମା। ବୁଝିହେଲା? ମୋଷ୍ଟ ଇମ୍ପୋର୍ଟାଣ୍ଟ, ବୁଝିପାରଲ ତ? ଟାଇପ୍ 8ରେ କାଣା ଅଛେ ନା, find the ratio of two different value। ତ ଦେଖ, କେନ୍ ଟାଇପ୍‌ର କୋଶ୍ଚିନ୍ ଆଇବା ଯେ ଦେଖ, ମୋଷ୍ଟ ଇମ୍ପୋର୍ଟାଣ୍ଟ, OSSSରେ ତ ଏଇ ଟାଇପ୍‌ର କୋଶ୍ଚିନ୍ ଆଇବା। The cost of five mangoes and four orange is the same as the cost of three mangoes and seven orange. ତ ପାଞ୍ଚଟା ମ୍ୟାଙ୍ଗୋ ଆଉ ଚାରଟା ଅରେଞ୍ଜର କଷ୍ଟ ଯାହା ହେ, ତିନଟା ମ୍ୟାଙ୍ଗୋ ଆଉ ସାତଟା ଅରେଞ୍ଜର କଷ୍ଟ ବି ତାହା ହେ। ବୁଝିହେଲା? What is the ratio of the cost of one mango to one orange? ତ ଆମେ ରେସିଓ ବାହାର କରବାର ଅଛେ କାଣା, ଗୁଟେ ମ୍ୟାଙ୍ଗୋ ଆଉ ଗୁଟେ ଅରେଞ୍ଜର କଷ୍ଟ କେତେ ଅଛି। ବୁଝିହେଲା? ତ ଓଡ଼ିଆ ମିଡିୟମ ବାଲେ ଦେଖ, ପାଞ୍ଚ ଆମ୍ବ ଓ ଚାର କମଲାର ମୂଲ୍ୟ ତିନ୍ ଆମ୍ବ ଓ ସାତ କମଲାର ମୂଲ୍ୟ ସହିତ ସମାନ ଅଟେ। ତ ପାଞ୍ଚ ଆମ୍ବ ଚାର କମଲାର ମୂଲ୍ୟ ଆଉ ତିନ୍ ଆମ୍ବ ଓ ସାତ କମଲାର ମୂଲ୍ୟ କାଣା ସମାନ ହେ। ତ ଏକ ଆମ୍ବ ଏବଂ ଏକ କମଲାର ମୂଲ୍ୟର ଅନୁପାତ କେତେ ହେବ? ବୁଝିହେଲା? ହଁ କି ନାଇଁ? ତ ଦେଖ, କଷ୍ଟ ବେଲେ କାଣା? ମୂଲ୍ୟ। ତ ଫାଇଭ୍ ମ୍ୟାଙ୍ଗୋ ଆଉ ସେଭେନ୍, ସରି, ଫାଇଭ୍ ମ୍ୟାଙ୍ଗୋ ଆଉ ଫୋର୍ ଅରେଞ୍ଜ କଷ୍ଟ ଯାହା, ମାନେ five mangoes plus four orange equal to କାଣା ନା three mangoes plus seven orange। ତ ଇଟାକେ ଯଦି X ନେଇଗଲ ମ୍ୟାଙ୍ଗୋକେ ଆର୍ ଅରେଞ୍ଜକେ Y ନେଇଗଲେ ବି ହେବା, ବା ମ୍ୟାଙ୍ଗୋକେ ମ୍ୟାଙ୍ଗୋ ରଖିଥିବ, ଅରେଞ୍ଜକେ ଅରେଞ୍ଜ ରଖିଥିଲେ ବି ହେବା। ମାନେ କାଣା, ଇକ୍ୱେସନ୍ ବାହାର କରବାର ଅଛେ ଆମକେ। ତ ଇକ୍ୱେସନ୍ ବାହାର କରିକିନା ଆରାମସେ କରିହେବା। ଦେଖ, solution: five mangoes plus four orange equal to three mangoes for seven orange, କେନ୍ କି ଦୁଇ ଲୋକର୍ କଷ୍ଟ ସମାନ ହେ ବୋଲଛେ। ବୁଝିହେଲା? ତ ମ୍ୟାଙ୍ଗୋକେ ମ୍ୟାଙ୍ଗୋ ଜାଗାରେ ରଖମୁ, ଅରେଞ୍ଜକେ ଅରେଞ୍ଜ ଜାଗାରେ ରଖମୁ। ତ ଇ ଥ୍ରୀ ମ୍ୟାଙ୍ଗୋକେ ଯଦି ଲେଫ୍ଟ ସାଇଡ୍ ଆନବି ବେଲେ ପ୍ଲସ୍ ଅଛେ, ମାଇନସ୍ ହେବା। ଫୋର୍ ଅରେଞ୍ଜ ପ୍ଲସ୍ ଅଛେ, ରାଇଟ୍ ସାଇଡ୍ ନେବି ବେଲେ ମାଇନସ୍ ହେବା। ତ ପାଞ୍ଚରୁ ତିନି ଗଲା ଦୁଇଟା ମ୍ୟାଙ୍ଗୋ, ସାତଟା ଅରେଞ୍ଜରୁ ଚାରଟା ଅରେଞ୍ଜ ଗଲା ତିନିଟା ଅରେଞ୍ଜ। ଏବେ ମ୍ୟାଙ୍ଗୋ ବାଇ ଅରେଞ୍ଜ ଗୁଟେ ଗୁଟେ ବୋଲଛେ। ତ ଆମେ କାଣା ରେସିଓ ବାହାର କରମୁ, ମ୍ୟାଙ୍ଗୋ ଅଛେ, ଅରେଞ୍ଜକେ ରାଇଟ୍ ସାଇଡ୍ ଆନମୁ, ବୁଝିହେଲା? ତ ସେ ଭଳିଆ ଦୁଇ କାଣା ରାଇଟ୍ ସାଇଡ୍ ଆଇବା, ହଁ କି ନାଇଁ? ତ 3/2 ଇଟା ହେଲା ଆନ୍ସର। ବୁଝିହେଲା? ଇଟା ବୁଝିପାରିଲ ତ? ମ୍ୟାଙ୍ଗୋ ବାଇ ଅରେଞ୍ଜ ବାହାର କରବାର ଅଛେ, ତ ଅରେଞ୍ଜ ଇ ବାଟେ ହେଲା, ତ ଦୁଇ ଇ ସାଇଡ୍ ଆସବା, ବୁଝିଲ? ଇ ଇ ସାଇଡ୍ ଗଲା, ତ ଇ ଇ ସାଇଡ୍ ଆଇବା। ଏତ୍କି ବୁଝିପାରିଲ? Next. The cost of five banana and four apples is equal to the cost of three banana and seven apples. Find the ratio of the cost of one banana and one apple. Same type ର କ୍ୱେଶ୍ଚନ୍। ଓଡ଼ିଆ ବାଲେ ଦେଖ, ପାଞ୍ଚ କଦଳୀ ଓ ଚାରଟା ସେଓର ମୂଲ୍ୟ ତିନିଟା କଦଳୀ ଓ ସାତ ସେଓର ମୂଲ୍ୟ ସହିତ ସମାନ ଅଟେ। ଗୋଟିଏ କଦଳୀ ଏବଂ ଗୋଟିଏ ସେଓର ମୂଲ୍ୟର ଅନୁପାତ ନିର୍ଣ୍ଣୟ କର। Same, five banana plus four apples equal to three banana plus seven apples. ତ ଦେଖ, ବାନାନାକେ ବାନାନା ଜାଗାରେ ରଖମୁ, ଆପଲ୍ କେ ଆପଲ୍ ଜାଗାରେ ରଖମୁ। ତ ଫାଇଭ୍ ବାନାନାରୁ ଇଟା କାଣା ଅଛେ, ଯଦି ଲେଫ୍ଟ ସାଇଡ୍ ହେଲା ବେଲେ -3 ହେବା, ଇ ଯଦି ରାଇଟ୍ ସାଇଡ୍ ଗଲା ବେଲେ -4 ହେବା। ତ ପାଞ୍ଚଟାରୁ ତିନିଟା ଗଲେ ଦୁଇଟା ବାନାନା, ସାତଟାରୁ ଚାରଟା ଗଲେ ତିନିଟା ଆପଲ୍ସ। ତ ଆମକେ କାଣା କରବାର ଅଛେ? ଗୁଟେ ବାନାନା ଆଉ ଗୁଟେ ଆପଲ୍ସର ଆମକେ ରେସିଓ ବାହାର କରବାର ଅଛେ, ମାନେ ବାନାନା ବାଇ ଆପଲ୍ସର ରେସିଓ ବାହାର କରବାର ଅଛେ। ତ ଆପଲ୍ସ ଇ ବାଟେ ହେଲା, ତ ଦୁଇ ଇ ସାଇଡ୍ ହେବା, ତ କେତେ? 3/2, ତ କାଣା? 3:2। ବୁଝିହେଲା? ବହୁତ ଇଜି ଅଛେ, ହେଲା। ସେ ଭଳିଆ ଦେଖ, next. The cost price of four mangoes and three apples is equal to the cost price of one mango and four apples. What will be the ratio of the CP of one apple to one mango? Same question. ଚାରିଟା ଆମ୍ବ ଓ ତିନିଟି ସେଓର କ୍ରୟ ମୂଲ୍ୟ ଏକଟି ଆମ୍ବ ଓ ଚାରିଟି ସେଓର କ୍ରୟ ମୂଲ୍ୟ ସହିତ ସମାନ ଅଟେ। ଗୋଟିଏ ସେଓ ଏବଂ ଗୋଟିଏ ଆମ୍ବର କ୍ରୟ ମୂଲ୍ୟର ଅନୁପାତ କେତେ ହେବ? Four mango plus three apple equal to one mango plus four apple. ତ ମ୍ୟାଙ୍ଗୋକେ ମ୍ୟାଙ୍ଗୋ ଜାଗାରେ, ଆପଲ୍‌କେ ଆପଲ୍ ଜାଗାରେ। ତ ଚାରରୁ ଏକ ଗଲା ତିନ, ଚାରରୁ ତିନ ଗଲା ଏକ। ତ ମ୍ୟାଙ୍ଗୋ ବାଇ ଆପଲ୍‌ର ରେସିଓ ବୋଲଛେ। ତ ମ୍ୟାଙ୍ଗୋ ବାଇ, ସରି, ସରି, ଆପଲ୍ ବାଇ ମ୍ୟାଙ୍ଗୋର ବୋଲଛେ। ତ ଏଟାକେ ଇ ସାଇଡ୍ କରିଥିଲେ ଭିତରେ, ଡାଇରେକ୍ଟ କରିଥିଲେ ବି ଥିତା। ତ ମ୍ୟାଙ୍ଗୋ ବାଇ ଆପଲ୍ ବାହାର କରିଦେନୁ କେତେ? ଏଟା ଇ ସାଇଡ୍ ହେଲା ତ 1/3। ଆମକେ ପଛେ ଯେହେତୁ ଆପଲ୍ ବାଇ ମ୍ୟାଙ୍ଗୋ ପଚରିଛେ, ତ ଉଲ୍ଟେଇ ଦେନୁ, ଉଲ୍ଟେଇ ଦେଲେ କେତେ? 3/1, ତ 3:1। ତମେ ଡାଇରେକ୍ଟ ବି କରିପାରବ। Three mango by equal to one apple ଅଛେ, ତ ଆମକେ ଆପଲ୍ ବାଇ ମ୍ୟାଙ୍ଗୋ, ମାନେ ମ୍ୟାଙ୍ଗୋକେ ଇ ବାଟେ ଆନବାର ଅଛେ। ଆପଲ୍ ବାଇ ମ୍ୟାଙ୍ଗୋ ଯଦି ହେଲା, ମାନେ ଏଟା ଇ ସାଇଡ୍ ଯିବା କେତେ? 3/1। ଡାଇରେକ୍ଟ ବି କରିପାରବ, ତମର ଇଚ୍ଛାର କଥା। ବୁଝିହେଲା କି ନି? ତ ଇଟା ଥିଲା ତମର ଟାଇପ୍ 8, ବୁଝିହେଲା? Type 9, most important, very very important, କଏନ୍ସର, ବୁଝିହେଲା? ତ ବେସିକ୍ ବି ପଢ଼ମା, ମେଥଡ଼ର ବି ପଢ଼ମା। ମୋଷ୍ଟ ଇମ୍ପୋର୍ଟାଣ୍ଟ ପିଲେ କଏନ୍ସ, ବୁଝିହେଲା କି ନି? ତ ଦେଖ, ଏ ବେଗ୍ କଣ୍ଟେନ୍ 2 ଟଙ୍କା, 5 ଟଙ୍କା, 10 ଟଙ୍କା। ଇନେ କାଣା ଦେଖବ? ପହଲା ଜିନିଷ୍ ଦେଖବ, କେନ୍ଟା ତମକେ ଟଙ୍କାରେ ଦେଇଥିବା, କେନ୍ଟା ତମକେ ପଇସାରେ ଦେଇଥିବା। ତ ସବୁକେ ଗୁଟେ ନେ କନଭର୍ଟ କରବାକେ ଟ୍ରାଏ କରବ, ବୁଝିହେଲା? କୋଶ୍ଚିନ୍ ମାନେ ଅଛେ, ହେଲା, କୋଶ୍ଚିନ୍ କଲେ ତମେ ଆରାମସେ ଜାନିପାରବ, ବୁଝିହେଲା? ଆଉ ମେନ୍ ଜିନିଷ୍ ହେଲା ଇନେ କୋଶ୍ଚିନ୍ କେନ୍ଟା ପଚରିଛେ। ଗୁଟେ ହେଲା ଭ୍ୟାଲୁ ବାହାରସି, ଆଉ ଗୁଟେ ହେଲା ନମ୍ବର ଅଫ୍ କଏନ୍ସ। ତ ତମକେ ଯଦି ନମ୍ବର ଅଫ୍ କଏନ୍ସର ପଚରିଛେ ବୋଲେ ନମ୍ବର ଅଫ୍ କଏନ୍ସର, ଯଦି ତମକେ ଯଦି ଭ୍ୟାଲୁର ପଚରିଛେ ମାନେ ଭ୍ୟାଲୁର ବାହାର କରବ। ଇନେ ଖାଲି ଦୁଇଟା ଜିନିଷ୍ ଇମ୍ପୋର୍ଟାଣ୍ଟ ହେ। ଏକ ତ ସବୁ ଯଦି ରୁପିଆରେ ଅଛେ ମାନେ ରୁପିଆରେ ଥିବା, ଆଉ ଗୁଟେ ବି ଯଦି ପଇସାରେ ଅଛେ ବୋଲେ ତାକେ ତମେ ରୁପିଆରେ କନଭର୍ଟ କରବ। Rule number 1। Rule number 2 ହେଲା କୋଶ୍ଚିନ୍ରେ ଯାହା କରିଛେ, ମାନେ କୋଶ୍ଚିନ୍ରେ ଯାହା କହିଛେ, ସେ ହିସାବେ ଆମେ କରବାକେ ପଡ଼ବା। ବୁଝିହେଲା? ତ ଦେଖୁନ୍, ଡିଫରେଣ୍ଟ ଡିଫରେଣ୍ଟ ଟାଇପ୍ର କୋଶ୍ଚିନ୍ ଏଖା ଅଛେ, ଇଜି ଏଖା ଲାଗ୍ବା। ଦେଖ, ଏ ବେଗ୍ କଣ୍ଟେନ୍ 2 ଟଙ୍କା, 5 ଟଙ୍କା, 10 ଟଙ୍କା କଏନ୍ସ ଇନ୍ the ratio. କେତେ ରେସିଓରେ ଅଛନ୍ ନା 5:7:8 ରେସିଓରେ ଅଛନ୍, amounting to a total of 1250। ତ ଇ ରେସିଓରେ ଅଛନ୍ 1200, ସବୁ ମିଶିକିନା କେତେ? 1250। 2 ଟଙ୍କା ଅଛେ, 5 ଟଙ୍କା ଅଛେ, 10 ଟଙ୍କା ଅଛେ, ସବୁ ମିଶିକିନା କେତେ ଅଛେ? 1250 ଟଙ୍କା ଅଛେ। ସେ ଭିତରୁ ତମକେ କୋଶ୍ଚିନ୍, ସେ ବେଗ୍ରେ ନମ୍ବର ଅଫ୍ 5 ଟଙ୍କିଆଟା କେତେ ଅଛେ? ବୁଝିହେଲା କି ନାଇଁ? 5 ଟଙ୍କା କେତେଟା ଅଛେ ବୋଲି ପଚାରିଛେ। ବୁଝିହେଲା? ଓଡ଼ିଆ ମିଡ଼ିୟମ୍ ବାଲେ ଦେଖ, ଓଡ଼ିଆ ମିଡ଼ିୟମ୍ ବାଲେ ଦେଖ, ଗୋଟିଏ ବେଗ୍ରେ 2 ଟଙ୍କା, 5 ଟଙ୍କା, 10 ଟଙ୍କା ମୂଲ୍ୟର ମୁଦ୍ରା 5:7:8 ଅନୁପାତରେ ଅଛି, ଯାହା ମୋଟ ମୂଲ୍ୟ ହେଉଛି 1250। ବୁଝିହେଲା? ଏଇଟା ହେଲା ଟଙ୍କା, ଏହା ହେଲା, କନଫ୍ୟୁଜ୍ ନି ହବ। 1250। ବେଗ୍ରେ ଥିବା ପାଞ୍ଚ ମୁଦ୍ରାର ସଂଖ୍ୟା କେତେ? ପାଞ୍ଚ ମୁଦ୍ରାର ସଂଖ୍ୟା ବୋଲଛେ, ବୁଝିହେଲା? ଓକେ, ଚାଲ, ଏବେ ଚାଲ ବେସିକ୍ କହିଦଉଛେ। 2, 5, 10ର ଅନୁପାତ କେତେ? 5, 7, 8 ଏ କହିଛେ, 5, 7, 8 ଏ। ତ ଗୁଟେ 5x ନେଇଯିମୁ, ଗୁଟେ 7x ନେଇଯିମୁ, ଗୁଟେ 8x ନେଇଯିମୁ। ବୁଝିପାରଲ? କାଣା ବୋଲଛେ ଯେ ଗୁଟେ ମୁନାତି 1250, ମାନେ 2 ଟଙ୍କି ବି ଅଛେ, 3 ଟଙ୍କି ବି ଅଛେ, ସରି, 2 ଟଙ୍କି ବି ଅଛେ, 5 ଟଙ୍କା ବି ଅଛେ, 10 ଟଙ୍କା ବୋଲେ ସବୁ କାଣା ମୋଟ 1250 ବୋଲେ ମୋଟ ହେ ନା। ତ ମୁନାତି ଅଛେ ବୋଲେ 2 ଟଙ୍କା ବି ଅଛେ। ଭୁଜି କଲ, ଭୁଜି ନେ କେନ୍ 2 ଟଙ୍କା ଦେଲା, କେନ୍ 5 ଟଙ୍କା ଦେଲା, କେନ୍ 10 ଟଙ୍କା ଅଛେ। ଦେଖଲ ଯେ ସବୁ ମିଶିକିନା 1250 ଟଙ୍କା ବୋଲେ ସବୁକେ ଯୋଗ କଲେ କେତେ ମିଲୁଛେ? 1250। 2 ଟଙ୍କି ଯେତେଟା ବି ଥାଉ, 5 ଟଙ୍କି ଯେତେଟା ବି ଥାଉ, 10 ଟଙ୍କା ଯେତେଟା ବି ଥାଉ, ସବକେ ଯୋଗ କଲାକେ 1250 ତ ମିଲୁଛେ ନା, ହଁ କି ନି? ତ ଯଦି ଇ ବାଟେ ବି ଯଦି ଯୋଗ ହଉଛେ, ମାନେ ରେସିଓକେ ବି ତ ଯୋଗ କରମୁ, ହଁ କି ନି? ଠିକ୍ ଅଛେ ସାର୍, ଯୋଗ କରମୁ। ଏବେ ଦେଖ, 2 ଟଙ୍କା କେତେ ରେସିଓରେ ଅଛେ? ପାଞ୍ଚଟା। ମାନେ କେତେ ଗୁଣନ କରବ। ତମର୍ନେ 2 ଟଙ୍କା କେତେଟା ଅଛେ? ପାଞ୍ଚଟା ଅଛେ। ମାନେ ତମର୍ନେ କେତେ ଟଙ୍କା ଅଛେ? 10 ଟଙ୍କା। କେନ୍ତା କି ଜାନଲ? ଯୋଗ କଲ। ତମର୍ନେ ମନେକର ଟଙ୍କା ଗୁଟେ ଗୁଟେ କେତେଟା ଅଛେ? ପାଞ୍ଚଟା ଅଛେ। ମାନେ 1 ଗୁଣନ 5 ମାନେ କେତେ? 5 ଟଙ୍କା ଅଛେ ତମର୍ନେ। ବୁଝିହେଲା? ମନେକର 2 ଟଙ୍କା, ତମର୍ନେ 2 ଟଙ୍କା କେତେଟା ଅଛେ? ମନେକର ତମର୍ନେ 2 ଟଙ୍କା ତିନିଟା ଅଛେ। 2 ଟଙ୍କା କେତେଟା ଅଛେ? ତିନିଟା ଅଛେ। ବୋଲେ ତମର୍ନେ କେତେ ଟଙ୍କା ଅଛେ? 6 ଟଙ୍କା ଅଛେ। କେନ୍ତା ଜାନଲ? 2 ଟଙ୍କା କେତେଟା ଅଛେ ପିଲେ? ତିନିଟା ଅଛେ। ତ 2 ଗୁଣନ 3 କେତେ? 6। ବୁଝିପାରଲ? ତମର୍ନେ 5 ଟଙ୍କା ଦୁଇଟା ଅଛେ। 5 ଟଙ୍କା କେତେଟା ଅଛେ? ଦୁଇଟା ଅଛେ। 5 ଟଙ୍କା କେତେଟା ଅଛେ? ଦୁଇଟା ଅଛେ। ତ ତମର୍ ପାଖେ କେତେ ଟଙ୍କା ଅଛେ? 10 ଟଙ୍କା ଅଛେ। କେନ୍ତାକି 5 ଟଙ୍କା କେତେଟା ଅଛେ? ଦୁଇଟା ଅଛେ। ସମାନ କେତେ? 10। ବୁଝିହେଲା? ତ ଇଟା ବି ହେନ୍ତେ ଆମେ ଗୁଣନ କର୍ମୁ। 2 ଟଙ୍କା କେନ୍ ରେସିଓରେ ଅଛେ? 5। ତ 2 ଗୁଣନ 5x plus, କେନ୍ଜି ପ୍ଲସ୍ କନୁ? କେନ୍ଜି କି ଟୋଟାଲ୍ 1250 ନା, ଇଟା ସଙ୍ଗେ ସମାନ ହେ। ସେ ଭଳିଆ ତମର୍ 5 ଟଙ୍କି କେତେଟା ଅଛେ? 7। ତ 5 ଇଣ୍ଟୁ 7x plus 10 ଟଙ୍କି କେତେଟା ଅଛେ? ଆଠଟା। ତ 10 ଇଣ୍ଟୁ 8x equal to 1250। 2 ପଞ୍ଚା କେତେ? 10, 10x plus 5 ସତା କେତେ? 35, 35x plus 10 ଗୁଣ 8 କେତେ? 80x equal to 1250। 10, 35, 80କେ ଯୋଗ କଲେ କେତେ? 125। ତ 125X is equal to 1250। ତ X is equal to କେତେ ହେବା? ଇ ଗୁଣନ ଅଛେ, ଇ ବାଟେ ହେଲେ ହରଣ ହେବା। ତ 25 ଏକେ 25, ତ କେତେ ହେଲା? X is equal to କେତେ? 10 ବାହାରଲା। ଆମକେ ବାହାର କର ବୋଲଛେ କାଣା ନା ବ୍ୟାଗରେ ଥିବା ପାଞ୍ଚ ମୁଦ୍ରାର ସଂଖ୍ୟା। ପାଞ୍ଚଟା ମୁଦ୍ରା କେତେଟା, କେନ୍ ରେସିଓରେ ଅଛନ୍? ଯେନ୍ ପାଞ୍ଚ ମୁଦ୍ରା କେନ୍ ରେସିଓ ଅଛେ? 7Xରେ। ତ ଆମେ 7Xର ଭ୍ୟାଲୁ ବାହାର କର୍ମୁ। ତ 7X, ତ 7 ଇଣ୍ଟୁ Xର ଭ୍ୟାଲୁ କେତେ? 10, ତ 70। ବୁଝିଲେ? ଇଟା ଥିଲା ବେସିକ୍। ଇ ମେଥଡ଼ କରବ, ଲମ୍ବା ଟାଇମ୍ ଘିଚବା, ଟାଇମ୍ ଟେକେନ୍ ହେ। ଆନ୍ସର୍ ବାହାରବା ସେନ୍, ଟାଇମ୍ ଟେକେନ୍ ହେ। ମେଥଡ଼ ଇଟା ୟୁଜ୍ କରବ ଏକ୍ଜାମ୍ ଟାଇମ୍ରେ। ବୁଝିହେଲା? ହଁ କି ନାଇଁ? ଇ ମେଥଡ଼ ୟୁଜ୍ କଲେ ଦୁଇଟା ଜିନିଷ୍ ମନେ ରଖବ। ଆଗେ ତ କନଭର୍ଟ କରିଦେବ ଦୁଇଟା ଜିନିଷ୍, ନମ୍ବର ଅଫ୍ କଏନ୍ସ ଇନେ ଲେଖବ, ଭ୍ୟାଲୁ ତଲେ ଲେଖବ। ବୁଝିହେଲା? କୋଶ୍ଚିନ୍ରେ ଯଦି ଭ୍ୟାଲୁ ପଚରିଛେ, ଭ୍ୟାଲୁର ପୁଟ୍ କରବ। କୋଶ୍ଚିନ୍ରେ ଯଦି କଏନ୍ସ ପଚରିଛେ, କଏନ୍ସ ପୁଟ୍ କରବ। ବୁଝିହେଲା? ଦେଖ, ତମକେ ବୁଝେଇ ଦଉଛେଁ, ବୁଝିପାରବ, ହେଲା। ଦେଖ, କୋଶ୍ଚିନ୍ରେ କାଣା କହଲା, ଭଲସେ ବୁଝ। କୋଶ୍ଚିନ୍ରେ କାଣା କହଲା? 2, 5 ଟଙ୍କା, 10 ଟଙ୍କା କେତେ? 5, 7, 8 ଅନୁପାତରେ ଅଛନ୍, ଲିଖିଦେଲି। 2 ଟଙ୍କା, 5 ଟଙ୍କା, 10 ଟଙ୍କା। 2 ଟଙ୍କା କେତେ ଅନୁପାତରେ ଅଛେ? 5। 5 ଟଙ୍କା କେତେ ଅନୁପାତରେ ଅଛେ? 7। 10 ଟଙ୍କା କେତେ ଅନୁପାତରେ ଅଛେ? 8। ଇଟା ହେଲା ନମ୍ବର ଅଫ୍ କଏନ୍ସ। ବୁଝିହେଲା? ନମ୍ବର ଅଫ୍ କଏନ୍ସ ସଦା ସର୍ବଦା ଇ ପାଖେ ଲେଖବ। ବୁଝିହେଲା? ତାପରେ ତାର ଭ୍ୟାଲୁ ତଲେ ଲେଖବ। ଭ୍ୟାଲୁ ବେଲେ କାଣା? ଗୁଣନ କରିଦେବ, ଗୁଣନ କରିଦେବ। 2 ପଞ୍ଚା 10। କେନ୍ତି ଗୁଣନ କଲ? ଆରେ କେନ୍ତା ଜାନବ? ତମନେ 2 ଟଙ୍କା ପାଞ୍ଚଟା ଅଛି, ମାନେ ତମନେ କେତେ ଟଙ୍କା ଅଛି? ମୁଇଁ ତମକେ 2 ଟଙ୍କା ଦେନି, ପାଞ୍ଚଟା ଦେନି। 2 ଟଙ୍କା କେତେଟା ଦେନି? ପାଞ୍ଚଟା ଦେନି। 2 ଟଙ୍କା, 2 ଟଙ୍କା, 2 ଟଙ୍କା କେତେଟା ଦେନି? ଏନ୍ତି ପାଞ୍ଚଟା ଦେନି। ମୁଇଁ ପଚରାବି, ବାବୁରେ, ତମକେ ମୁଇଁ 2 ଟଙ୍କା ପାଞ୍ଚଟା ଦେନି, ତମନେ କେତେ ଟଙ୍କା ହେଲା ରେ ବାବୁ ମାନେ? ତ ତମେ କାଁ ବୋଲବ? ସାର୍, 2 ଟଙ୍କା ପାଞ୍ଚଟା ବୋଲେ 2 ପଞ୍ଚା 10, 10 ଟଙ୍କା। ହଁ କି ନି? ଚିଲର ତମକେ 10 ଟଙ୍କା ମୋର୍ ପାଖେ, ମାନେ ତମକେ ଦରକାର ଥିଲା ଚିଲର, ତ ମୁଇଁ ଚିଲର ଦେଲି। ତ ମନେ ଚିଲର ପାଞ୍ଚଟା 2 ଟଙ୍କି ଥିଲା, ତ ମୁଇଁ ସେଟାକେ ତମକେ ଦେଲି, ହଁ କି ନି? ବୁଝିପାରଲ? ହଁ କି ନି? ତ କାଣା କରବ? ଗୁଣନ କରବ। ଗୁଣନ କଲି, 2 ପଞ୍ଚା 10, 5 ସତା 35, 10 ଗୁଣନ 8, 80। ଏବେ କୋଶ୍ଚିନ୍ରେ କାଣା କହିଛେ ଯେ ସବୁ ମିଶିକିନା କେତେ ଅଛେ? 1250। ଆଚ୍ଛା, ଇଟା ଯଦି ମିଶିକିନା ଯଦି 1250 ଅଛେ, ମାନେ ଆମେ ରେସିଓକେ ବି ତ ମିଶାମୁ ନା। ତ ରେସିଓକେ ମିଶାଲା 10 ଯୁଗ 35 ଯୁଗ 80। ତ ଯୋଗ କଲେ କେତେ ମିଲସି? 125। ତ ଇ 125ର ଭ୍ୟାଲୁ କେତେ? 1250 ହେ। ଇ 125ର ଭ୍ୟାଲୁ କେତେ? 1250 ହେ। ଆରେ ମୋଟ୍ କେତେ ଅଛେ? 1250। କିନ୍ତୁ ମୋଟ୍ କଲେ କେତେ ହଉଛେ? 125 ହଉଛେ। ମାନେ LHS equal to RHS ଟାଇପ୍ର ହଉଛେ। ଇଟା is equal to ଇଟା ହେ। ତ ଇ 1225 ୟୁନିଟ୍ କେତେ ହେ? 1250 ହେ। ତ ଇ 1 ୟୁନିଟ୍ କେତେ ହେ? 1250 ବାଇ 125 ହେ। ଆଚ୍ଛା, କୋଶ୍ଚିନ୍ ଆମକେ କାଣା ବୋଲଛେ ଯେ ବ୍ୟାଗରେ ଥିବା ପାଞ୍ଚ ମୁଦ୍ରାର ସଂଖ୍ୟା, ବୁଝିହେଲା? The number of five coins ବୋଲଛେ, କଏନ୍ସ ବୋଲଛେ। ତ ଇ ଫାଇଭ୍ କଏନ୍ସ କେତେଟା ଅଛେ ପିଲେ? ନମ୍ବର ଅଫ୍ କଏନ୍ସରେ ଦେଖ, ପାଞ୍ଚଟା କେତେ, 5 ଟଙ୍କା କେତେଟା ନମ୍ବର ଅଫ୍ କଏନ୍ସରେ ଅଛେ? ସାତଟା ଅଛେ। ମାନେ 1 ୟୁନିଟ୍ ଯଦି ଏତ୍କି ହେ, ମାନେ 7 ୟୁନିଟ୍ କେତେ? ଗୁଣନ 7। ଯଦି 1 ୟୁନିଟ୍ ଏତ୍କି ହେ, ମାନେ 7 ୟୁନିଟ୍ କେତେ? ଗୁଣନ 7। ଇଜି ଅଛେ ଏକିକ ଧାରା ହିସାବେ, ବୁଝିପାରଲ? ଯଦି ଆମକେ ଯଦି 5 ଟଙ୍କାର ଭ୍ୟାଲୁ ପଚରେଇଥିତା, ତ 5 ଟଙ୍କାର ଭ୍ୟାଲୁ କେତେ? 35 ହେ। ମାନେ 1 ୟୁନିଟ୍ ଯଦି ଏତ୍କି ହେ, ମାନେ 35 ୟୁନିଟ୍ କେତେ ହେବା? ଗୁଣନ 35 ହେଇଥିତା। କିନ୍ତୁ କୋଶ୍ଚିନ୍ ଆମକେ କାଣା କହିଛେ? କଏନ୍ସ କହିଛେ, ନମ୍ବର ଅଫ୍ କଏନ୍ସ କହିଛେ। ତ ନମ୍ବର ଅଫ୍ କଏନ୍ସ 5 ଟଙ୍କି କେତେଟା ଅଛେ? ସାତଟା ଅଛେ। ତ 1 ୟୁନିଟ୍ରେ ଯଦି ଏତ୍କି ହେ, ତ 7 ୟୁନିଟ୍ରେ କେତେ ହେବା? ଗୁଣନ 7 ହେବା। ତ ସଲ୍ଭ କରବ। 125 ଦଶାନ 1250, 10 ଗୁଣନ 7 କେତେ? 70 ଆନ୍ସର୍। ବୁଝି ହେଲା? ପିଲେ, ଇଟା ଯେହେତୁ ସବୁ ଟଙ୍କାରେ ଥିଲା, ଆମେ ଇଜି କଲୁ। ଏବେ କିଛିଟା ଟଙ୍କାରେ ଦେଇଥିବା, କେନ୍ଟା ପଇସାରେ ଦେଇଥିବା, ସେ ଟାଇପ୍ର କୋଶ୍ଚିନ୍ ଦେଖ, ସେ ଟାଇପ୍ର କୋଶ୍ଚିନ୍ ଦେଖ, ଦିଅ। ଦେଖ, 110 are contained in a box which consists of 1 rupees 50 ପଇସା, 25 ପଇସା coins in the ratio କେତେ? 1:2:3। What is the number of 5 paisa coins? ଇନେ ଆମେ କାଣା ନମ୍ବର ଅଫ୍ କଏନ୍ସ ପଚରିଛେ, ଭ୍ୟାଲୁ ନି ପଚରାବାର, କଏନ୍ସ, ନମ୍ବର ଅଫ୍ କଏନ୍ସ ପଚରିଛେ। ଓଡ଼ିଆ ମିଡ଼ିୟମ୍ ବାଲେ ଦେଖ, ଗୋଟିଏ ବାକ୍ସରେ ମୋଟ 110 ଅଛି, ଯେଉଁଥିରେ 1 ଟଙ୍କା, 50 ପଇସା, 25 ପଇସା ମୁଦ୍ରା କେତେ ଅଛେ? 1:2:3 ଅନୁପାତରେ ଅଛି। 50 ପଇସା ମୁଦ୍ରାର ସଂଖ୍ୟା କେତେ ବୋଲଛେ? ନୋଟ୍ କରିକିନା ଲେଖ। ପଇସାକେ ଯଦି ଆମକେ ଟଙ୍କାରେ କନଭର୍ଟ କରବାକେ ଅଛେ, ମାନେ ହରଣ 100 କର୍ମୁ। କେନ୍ତି? 1 ଟଙ୍କା is equal to 100 ପଇସା। ବୁଝିପାରୁଛ? ଯେହେତୁ 1 ଟଙ୍କା is equal to 100 ପଇସା, ତ ଆମକେ ଯଦି ଟଙ୍କାରେ ଯଦି ପରିଣତ କରବାର ଅଛେ ବେଲେ ହରଣ 100 କର୍ମୁ। ବୁଝିହେଲା? ହଁ କି ନାଇଁ? ଏତ୍କି ବୁଝିପାରଲ? ପଇସାକେ ଆମକେ ଯଦି ଟଙ୍କାରେ କନଭର୍ଟ କରବାର ଅଛେ, ମାନେ ହରଣ 100। ଟଙ୍କାକେ ଯଦି ପଇସାରେ କନଭର୍ଟ କରବାର ଅଛେ, ଗୁଣନ 100 ହେବା। ବୁଝିପାରଲ? ନୋଟ୍ କରିକିନା ଲେଖ। ଇଟା ପ୍ରାୟ ପିଲାମାନେ ଇନେ ଏକା ଭୁଲ କରିଦେସନ୍। ବୁଝିହେଲା? ବୁଝିହେଲା? ସର୍ଟକଟ୍ ହରଣ 100। ପଇସାକେ ଯଦି ଟଙ୍କାରେ କନଭର୍ଟ କରବାର ଅଛେ ମାନେ ହରଣ 100। ବୁଝିହେଲା? କେତେ? ହରଣ 100। ବୁଝିହେଲା? କେତେ? ହରଣ 100। ବୁଝିହେଲା? ଚାଲ। ଡାଇରେକ୍ଟ ମେଥଡ଼ କହୁଛେଁ, ଦେଖ। ଅଛି କେତେ? ଡାଇରେକ୍ଟ ମୁଇଁ ମେଥଡ଼ କହିଦଉଛେଁ, ବେସିକ୍, ଆଗେ ବେସିକ୍ କହିଦେସି, ହେଲା। ଦେଖ, ଅଛି। 50 ପଇସା, 25 ପଇସା କେତେ? X, 2x, 3x ଅନୁପାତରେ ଅଛନ୍। ତ 1 ଇଣ୍ଟୁ x plus, ଇଟା କାଣା ହେଇଯିବା? 50 ପଇସା ବେଲେ କେତେ? 50 ପଇସା ବେଲେ କେତେ? ହାଫ୍ ଟଙ୍କା। 50 ପଇସା, 50 ପଇସା ବେଲେ କେତେ? 100 ପଇସାକେ 1 ରୁପିଜ୍, 1 ଟଙ୍କା। 100 ପଇସାକେ 1 ରୁପିଜ୍, 1 ପଇସାକେ କେତେ ପିଲେ? 1/100 ରୁପିଜ୍। 50 ପଇସାକେ କେତେ ହେବା? 50 ପଇସା 1/100 ହରଣ 1/100। 50 ପଇସା କେତେ ହେବା? ଗୁଣନ 50 ହେବା। ତ 50କେ 50, 50 ଦୁଣେ 100, ତ କେତେ ହେଲା? 1/2 ରୁପିଜ୍, 1/2 ରୁପିଜ୍। ତ ଇଟା କେତେ ଅଛି? 2x ଅଛି, ତ 2x, 2x into 1/2, half rupees ହେ ନା, ତ 1/2। ସୋ କେତେ ହେଲା? 2x/2 ଲେଖା ହେଲା, ବୁଝି ହେଲା? ସେ ଭଳିଆ ତମର 25 ପଇସା ଅଛି, ହେଟା ବି ହେନ୍ତି କନଭର୍ଟ କରବ, 25 ପଇସାକେ ବି ହେନ୍ତି କନଭର୍ଟ କରବ। କାଣା କନଭର୍ଟ କରବ? ଟ୍ରିକ୍ କାଣା କହିଥିଲି? ଟ୍ରିକ୍ କାଣା କହିଥିଲି? ବୁଝିପାରଲ? ଟ୍ରିକ୍ କାଣା କହିଥିଲି? ହରଣ 100 କରବ। ଦେଖ, ଯେନ୍ତା କି 50 ପଇସି କାଣା କରବ ନା 100, ସରି, 50 ହରଣ କାଣା? ହରଣ 100 କରବା କହିଥିଲି ନା, ହରଣ 100 କେତେ ହେଲା? ସେ 1/2 ହେଲା କି ନାଇଁ? ଟ୍ରିକ୍ କାଣା କହିଥିଲି? ପଇସାକେ ଯଦି ଆମେ ଟଙ୍କାରେ କନଭର୍ଟ କରବାର ଅଛି ମାନେ କାଣା କରମୁ? ହରଣ 100 କରମୁ। ସେ ଭଳିଆ ଦେଖ, 25 ପଇସା ଅଛି, 25 ପଇସାକେ ଆମେ କାଣା କରବାର ଅଛି? ଟଙ୍କାରେ କନଭର୍ଟ କରବାର ଅଛି ବୋଲେ 25 ହରଣ 100 କେତେ ବାହାରଲା? 1/4। କେତେ? 1/4। କେତେ? 1/4। ତ ଥିଲା 3x, ତ 3x into 1/4। Show କେତେ? 3x/4, 3x/4। ସେଟା ଏକା ଲେଖିଲି 3x/4। ବୁଝିଲା? ତ ସବୁ ମିଶିକିନା ମୁନାରେ କେତେ ଥିଲା? 110 ଥିଲା। ତ ଇଟାକେ ଆମେ ସଲଭ କରମୁ। LCM ଯିବା କେତେ? 4 ଯିବା। ତ 4x plus 4x plus 3x divide by 4 is equal to 110। 4 ବାଟ ଗୁଣନ ହେଲା, ତ 11x is equal to 410। ତ x is equal to କେତେ ହେବା? 410 ବାଇ ଗୁଣନ ଅଛି, ବାଟ ହେଲେ ହରଣ ହେବା। ତ 410/11, ତ କେତେ ହେବା? 40 ହେଲା। ତ ଆମକେ ପଚରିଛେ କ୍ୱେଶ୍ଚନ୍ କାଣା? 50 ପଇସା କଏନ୍ସ, 50 ପଇସା କେତେଟା ଅଛି? 2x ଟା ଅଛି, ତ 2x ର ଭ୍ୟାଲୁ ବାହାର କରମୁ। 2x ମାନେ 2 ଇଣ୍ଟୁ x ର ଭ୍ୟାଲୁ କେତେ? 40। ତ 2 ଗୁଣନ 40 କେତେ? 80। ବୁଝି ହେଲା? ଏବେ ଆମେ ମେଥଡ଼ ହିସାବେ କରମୁ, ମେଥଡ଼ ହିସାବେ କରମୁ। ଦେଖ, ଟଙ୍କା ଗୁଟେ ଅଛି, କେତେଟା ନମ୍ବର ଅଫ୍ କଏନ୍ସ ଅଛି? ଗୁଟେ। 50 ପଇସା କେତେଟା ଅଛି? ଦୁଇଟା ଅଛି। 25 ପଇସା କେତେଟା ଅଛି? ତିନିଟା ଅଛି। ଏବେ ଆମେ ଭ୍ୟାଲୁ ବାହାର କରମୁ। ଦେଖ, ଟଙ୍କାକେ ଟଙ୍କା ଆମେ ଗୁଣନ କରିପାରମୁ, ତ 1 ଗୁଣନ 1, 1 ହେବା। 50 ପଇସା ଅଛେ, କେତେଟା ଅଛି? ଦୁଇଟା ଅଛି, ବୁଝିହେଲା? 50 ପଇସା ଦୁଇଟା, ମାନେ 100 ଟଙ୍କା, 100 ପଇସା ହେଲା। 100 ପଇସା ବୋଲେ କେତେ ଟଙ୍କା ଗୁଟେ? ଦେଖ, 50 ପଇସା, 50 ପଇସା। ତ 50 ପଇସାକେ ଆମେ ଟଙ୍କାରେ କନଭର୍ଟ କରମୁ। ତ ଟଙ୍କାରେ କନଭର୍ଟ କରବାକେ ହେଲେ କାଣା? ହରଣ 100 ବେଲି, ତ 50 ଡିଭାଇଡ୍ ବାଇ 100 କଲି। କେତେଟା କଏନ୍ସ ଅଛେ? ଦୁଇଟା କଏନ୍ସ ଅଛେ, ତ ଗୁଣନ 2 କଲି, ତ କଟିଗଲା। କେତେ କଟିଗଲା? 50 ଦୁଣେ 100, 2 2 କଟିଗଲା, କେତେ ହେଲା? 1 ହେଲା। ତ ତାର ଭ୍ୟାଲୁ କେତେ ହେଲା? 1 ହେଲା। ଏତ୍କି ବୁଝିପାରଲ? ଏବେ ଦେଖ, 25 ପଇସା, 25 ପଇସାକେ ମୁଇଁ ଟଙ୍କାରେ କରବି, ବୁଝିହେଲା? ତ 25 ପଇସା ଯଦି ଟଙ୍କାରେ କନଭର୍ଟ କରବାକେ ହେଲେ କାଣା କରବି? ହରଣ 100 କରବି। ତ 25 ଡିଭାଇଡ୍ ବାଇ 100। କେତେଟା କଏନ୍ସ ଅଛେ? ତିନଟା କଏନ୍ସର ଭ୍ୟାଲୁ ବାହାର କରବାର ଅଛେ, ତ ଗୁଣନ 3 କଲି, ବୁଝିହେଲା? ତ ଇଟା ଯଦି ସଲ୍ଭ କଲି ତ କେତେ ହେବା? 0.75 ହେବା। କେନ୍କି ଦେଖ, 25କେ 25, 25 ଚାଉ 100, ତ 3/4କେ ଯଦି ଆମେ କାଲକୁଲେଟର୍ ଯଦି କରମୁ ବା ହରଣ ଯଦି କରମୁ ବୋଲେ କେତେ? 0.75। ତ 0.75 ବାହାରଲା, ବୁଝିହେଲା? ଡାଇରେକ୍ଟ ବାହାରଲା, ଡାଇରେକ୍ଟ କଏନ୍ସ ପକେଇକିନା ଭ୍ୟାଲୁ ବାହାର କରିଦେଲି 0.75। କ୍ୱେଶ୍ଚିନ୍ରେ କାଣା କହିଛେ ଯେ ମୋଟ ସେ କେତେ ଥିଲା? 110 ଟଙ୍କା ଥିଲା ସେ ବେଗ୍ରେ। ମାନେ ସେ ବାଟ ଯଦି ମୋଟ ହେଲା ବେଲେ ଇଟାକେ ବି ଆମେ ଯୋଗ କରମୁ, ସବୁ କେନା ଟଙ୍କାରେ ଅଛେ, ଇ ବି ଟଙ୍କାରେ ଅଛେ, ଇଟା ବି ଟଙ୍କା, ଇଟା ବି ଟଙ୍କାରେ ହେଇଗଲା କନଭର୍ଟ। ଯଦି ହରଣ 100 କରୁଛୁ, ହରଣ 100 କରୁଛୁ, ମାନେ ପଇସାକୁ ଯଦି ଟଙ୍କାରେ କନଭର୍ଟ କରବାର ଅଛେ ବେଲେ ମୁଇଁ କାଣା ହରଣ 100 କରବ ବୋଲିଥିଲି, ହରଣ 100 କରିଦେନୁ, ଯେତେଟା କଏନ୍ସ ଅଛେ ଗୁଣନ କରିଦେନୁ, ତ ଭ୍ୟାଲୁ ବାହାରି ଗଲା, ବୁଝିହେଲା? ତ ସେ ବାଟ ଯଦି ଯୋଗ ହେଲା ବେଲେ ଇଟାକେ ବି ଯୋଗ କରମୁ, ତ 1 ପ୍ଲସ୍ 1 ପ୍ଲସ୍ 0.75 କେତେ ହେବା? 2.75। ମାନେ ଇ ଯେନ୍ 2.75ର ଭ୍ୟାଲୁ କେତେ? 110 ହେ। କେତେ? 110 ହେ। ତ 1 ୟୁନିଟ୍ is equal to କେତେ ହେବା? 110 ବାଇ 275। ଦଶମିକ ଯଦି ଉଠେଇଦେଲି ବେଲେ ଦଶମିକରେ ଦୁଇଟା ଶୂନ ଅଛି, ମାନେ 100। ତ ଉଲ୍ଟି ଗଲା, ଇ କାଣା ଉଲ୍ଟି ଯିବା। ତ 110 ଡିଭାଇଡ୍ ବାଇ 275 ଗୁଣନ 100 ହେବା, ବୁଝିହେଲା? ଏବେ ଆମେ କାଣା କରମୁ ନା, ଆମକେ କ୍ୱେଶ୍ଚିନ୍ରେ କହିଛେ ଯେ ନମ୍ବର ଅଫ୍ 25 ପଇସା କଏନ୍ସ ବୋଲଛେ, ନମ୍ବର ଅଫ୍ କଏନ୍ସ ବୋଲଛେ, ତ 25 ପଇସାର କେତେଟା କଏନ୍ସ ଅଛେ? ଦୁଇଟା। ତ ଇନା କାଣା କରିଦେମୁ? 1 ୟୁନିଟ୍ ଯେ ଏତ୍କି, ତ ନମ୍ବର ଅଫ୍ କଏନ୍ସ କେତେଟା ଅଛେ? ଦୁଇଟା ଅଛେ। ତ ଦୁଇଟା, 2 ୟୁନିଟ୍ କେତେ? ତ ଗୁଣନ 2 ହେବା। ତ 110, ଇଟା ତ 1 ୟୁନିଟ୍ କାଜେ, ତ ଗୁଣନ 2 କରମୁ। ଇଟାକେ ଯଦି ସଲ୍ଭ କରବ ବୋଲେ କେତେ ମିଲବା? 80 ମିଲବା। କେତେ ଜଲ୍ଦି ହେଇଗଲା, ଏତ୍କି ତ ହେଇଗଲା ଫଟାଫଟ। ତ ଇଟା କ୍ୱେଶ୍ଚିନ୍ କରି କରି ପ୍ରାକ୍ଟିସ୍ ହେବା, ଇଟା ମୁହେଁ ମୁହେଁ କରିପାରବ, ହେଲା, ମୁହେଁ ମୁହେଁ କରିପାରବ। ବେସିକ୍ ଟିକେ କାଣା ହେବା? ଲେନ୍ଦି ହେବା, ଆନ୍ସର୍ ବାହାରବା କିନ୍ତୁ ଲେନ୍ଦି ହେବା, ବୁଝିହେଲା? ନେକ୍ସଟ କ୍ୱେଶ୍ଚିନ୍ ଦେଖ, ଇନେ ବି କାଣା ଦେଇଛେ? 25 ପଇସା, 10 ପଇସା, 5 ପଇସା ଦେଇଛେ, ମାନେ ଏସି କନଭର୍ଟ କରବାର୍ ନି ପଡ଼େ ନା, ସବୁ ପଇସାରେ ଦେଇଛେ, ଆମକେ କନଭର୍ଟ କରବାକେ ନି ପଡ଼େ, ହେଲା। Next, in the ratio 1:2:3 ଅଛେ, if the bag has 30 ଟଙ୍କା ଅଛି। ଆଚ୍ଛା, ଇନେ ଟଙ୍କା ଦେଇଦେଲା, ଇଟା ପଇସା ଦେଇଦେଲା, ମାନେ ଆମକେ କାଣା କନଭର୍ଟ କରବାକେ ପଡ଼ବା। ତ ଇଟାକେ ପଇସା, ପଇସା, ପଇସାରେ ଅଛି। ତ ଇ 30 ଟଙ୍କାକେ ବି ଆମକେ କାଣା ପଇସାରେ କନଭର୍ଟ କରିଦେମୁ, ଯାହା ଦ୍ୱାରା ଆମକେ ଇଜି ହେଇଯିବା, ବୁଝିହେଲା? ଯେନ୍ଟା ଅଧିକ ଅଛେ ସେଟା ଥୋ, ବା ଇଟାକେ ତମେ ଟଙ୍କା, ଟଙ୍କା, ଟଙ୍କାରେ କରିଦେଲେ ବି ଚଲବା, କିନ୍ତୁ ଆମେ ଇ ଯେନ୍ ରେଡ୍ ବାଲାକେ, ଇ ଟଙ୍କାକେ ଆମେ କାଣା କରିଦେମୁ ନା ପଇସା କରିଦେମୁ। କେନ୍ ଆମକେ 5 ପଇସା ବାଲା ବି କହିଛେ, ଏମିତି ବି। In total, then how many coins of 5 paisa are there? How many coins, ମାନେ ନମ୍ବର ଅଫ୍ କଏନ୍ସ ଏକା ପଚରିଛେ, ବୁଝିହେଲା? ଏବେ ଦେଖ, ଓଡ଼ିଆ ମିଡ଼ିୟମ୍ ବାଲେ ଦେଖ, ଗୋଟିଏ ବେଗ୍ରେ 25 ପଇସା, 10 ପଇସା ଏବଂ 5 ପଇସା ମୁଦ୍ରା ଗୁଡ଼ିକ 1:2:3ରେ ଅଛି। ଯଦି ବେଗ୍ରେ ମୋଟ 30 ଟଙ୍କା ଅଛି, ତେବେ ସେଥିରେ 5 ପଇସାର କେତୋଟି ମୁଦ୍ରା ଅଛି? ବୁଝିହେଲା, ହଁ କି ନାଇଁ? ତ ଦେଖ, ବେସିକ୍ରେ କହୁଛେଁ, ବେସିକ୍, ଆଗେ basic method. Let the number of coins 25 paisa, 10 paisa and 5 paisa କେତେରେ ଅଛନ୍ ନା 1, 2, 3 ଅନୁପାତରେ ଅଛନ୍। ତ x ନେଇଗନୁ, 2x ନେଇଗନୁ, 3x ନେଇଗନୁ। ତ 25 into x plus 10 into 2x plus 5 ପଇସା ମାନେ 5 ଇଣ୍ଟୁ 3x equal କେତେ ଅଛେ? 30 ଟଙ୍କା। 30 ଟଙ୍କାକେ ଆମେ ପଇସାରେ କନଭର୍ଟ କର୍ମୁ। 1 ଟଙ୍କା is equal to 100 ପଇସା। ବୁଝିହେଲା? ତ 30 ଟଙ୍କା is equal to କେତେ ହେବା? ଗୁଣନ 30 ହେବା। ଟଙ୍କା ଗୁଟେକେ 100 ପଇସା, ତ 30 ଟଙ୍କା କେତେ ହେବା? ଗୁଣନ 30। ତ 30 ଗୁଣନ 100 କେତେ? 3000 ପଇସା। ତ ଇଟାକେ ଆମେ ଇ ଯେନ୍ 30 ଟଙ୍କାକେ ଆମେ ପଇସାରେ କନଭର୍ଟ କରିଦେନୁ। ତ ଇ ବି ପଇସାରେ ରହଲା, ଇ ବି ପଇସାରେ ରହଲା। ବୁଝିହେଲା? ଏବେ ଆମେ ସଲଭ୍ କର୍ମୁ। ତ ଦେଖ, 25 into x, 25x plus 10 into 2x, 20x plus 5 ତିରି କେତେ? 15x is equal to 3000। ସବକେ ଆଡ୍ କରବ, 25 ପ୍ଲସ୍ 20 ପ୍ଲସ୍ 15 କେତେ ହେବା? 60 ହେଲା। ତ 60x is equal to କେତେ ହେଲା? 3000 ହେଲା। ତ ଗୁଣନ ହେଇଛେ 60, ଇ ବାଟେ ହେଲେ ହେଇଯିବା ହରଣ। ତ ହରଣ ହେଲା, 6 ପଞ୍ଚା କେତେ? 30। ତ x is equal to କେତେ ବାହାରଲା? 50 ବାହାରଲା। ଏବେ ଆମକେ କାଣା? 5 ପଇସାର କେତୋଟି ମୁଦ୍ରା ଅଛି? ତ 5 ପଇସା ବୋଲଛେ, 5 ପଇସା କେତେଟା ମୁଦ୍ରା? 3x, ମାନେ ଆମକେ 3x ର ଭ୍ୟାଲୁ ବାହାର କରମୁ। ତ 3x, x ର ଭ୍ୟାଲୁ 50, ତ 3x ର ଭ୍ୟାଲୁ କାଣା? ଗୁଣନ 3 ହେବା। ସେଟା ଦେଖ, ନମ୍ବର ଅଫ୍ କଏନ୍ସ 5 ପଇସା, 3x, 3x ର ଭ୍ୟାଲୁ ବାହାର କରାହେଲା। ତ 3 ଇଣ୍ଟୁ 50, 150। ବୁଝିହେଲା? ଏବେ ଦେଖ ମେଥଡ଼ 1। 25 ପଇସା, 10 ପଇସା, 5 ପଇସା କେତେ ଅନୁପାତରେ ଅଛନ୍ ନା 1, 2, 3। ଇଟା ନମ୍ବର ଅଫ୍ କଏନ୍ସ। ଇନେ ବାହାର କରମୁ ଆମେ ଭ୍ୟାଲୁ। ସବୁ ପଇସାରେ ଅଛନ୍, ତ କାଣା ସିଧା ଗୁଣନ କରିଦେବାଟା। 25 ପଇସା ତମନେ ଗୁଟେ ଅଛେ ମାନେ ତାର ଭ୍ୟାଲୁ କେତେ? 25 ପଇସା ଏ। 10 ପଇସା ଦୁଇଟା ଅଛେ ମାନେ କେତେ? 20 ପଇସା ଏ। 5 ପଇସା ତିନିଟା ଅଛେ ବୋଲେ 5 ତିରି କେତେ? 15 ପଇସା ଏ। ତ ତମର ମୁନାରେ କେତେଟା ଟୋଟାଲ ଅଛେ ନା 30 ଟଙ୍କା ଅଛେ ଟୋଟାଲ। ମାନେ ସେ ବା ଟୋଟାଲ ହେଲା ବୋଲେ ଇଟାକେ ବି ତ ଟୋଟାଲ କରବ, ତ ଯୋଗ କରବ, 25 ପ୍ଲସ୍ 20 ପ୍ଲସ୍ 15 କେତେ? 60 ପଇସା। 60ର ଭ୍ୟାଲୁ କେତେ? 30 ଏ। ତ ଇ 30କେ ଆମେ କାଣା ପଇସାରେ କନଭର୍ଟ କରମୁ। ତ ପଇସାରେ କନଭର୍ଟ କରାଲେ ହେଲେ କେତେ ହେବା? 3000 ହେବା। ବତେଇ ଦେଇଛେଁ, 1 ଟଙ୍କା is equal to 100 ପଇସା। ସୋ 30 ଟଙ୍କା is equal to କେତେ ହେବା? 100 ଗୁଣନ 30। ସୋ କେତେ? 3000 ପଇସା। ତ 3000 ପଇସା। ତ ଇ 60ର ଭ୍ୟାଲୁ କେତେ? 3000। ତ 1ର ଭ୍ୟାଲୁ କେତେ ହେଲା? 3000 ବାଇ 60। ଆମକେ ପଚରିଛେ ଯେ କେତେଟା 5 ପଇସା ନମ୍ବର ଅଫ୍ କଏନ୍ସ ଅଛନ୍? କେତେଟା ଅଛନ୍? ତିନଟା ଅଛନ୍। ତ ଗୁଣନ 3, ଗୁଣନ 3 କରିଦେମୁ। ତ ଆନ୍ସର କେତେ ହେବା? 150 ବାହାରବା। କେତେ ହେବା? 150 ବାହାରବା। ବୁଝି ହେଲା? ବୁଝି ହେଲା? ଆଗକେ ବଢ଼ମା। ଚାଲ, ଆଉ କେତେଟା ଅଛି? ଏକ, ଆଉ ଦୁଇଟା କ୍ୱେଶ୍ଚନ୍ ଅଛି ନା। ଏବେ ଦେଖ, 63 question. Karishma requested the cashier of a bank to get her coins in her cheque worth Rs 1845. Cashier gave her a packet containing 5 ଟଙ୍କା ଦେଲା, 10 ଟଙ୍କା ଦେଲା, 20 ଟଙ୍କା ଦେଲା, coins in the ratio 3:5:7 ଦେଲା। What is the total worth of the smallest coin received by her? ଇନେ କାଣା ଟୋଟାଲ ୱର୍ଥ ମାନେ କାଣା? ଭ୍ୟାଲୁ ପଚରିଛେ, ଭ୍ୟାଲୁ। ନମ୍ବର ଅଫ୍ କଏନ୍ସ ବୋଲଛେ କି ନି କହବାର୍, ଭ୍ୟାଲୁ ପଚରିଛେ। ବୁଝିପାରଲ? ହଁ କି ନି? ଓଡ଼ିଆ ମିଡିୟମ ବାଲେ ଦେଖ। କରିସ୍ମା ଜଣେ ବ୍ୟାଙ୍କ କ୍ୟାସିୟର ତାଙ୍କର ଏତ୍କି ମୂଲ୍ୟର ଚେକ୍ ବଦଳରେ କିଛି ମୁଦ୍ରା ଦେବା ପାଇଁ ଅନୁରୋଧ କଲେ। ମନେକର ତମର, ମନେକର 100 ଟଙ୍କା ତମେ କ୍ୟାସିୟରକେ ମାଗଲ ଯେ 100 ଟଙ୍କା ଦେବାର ଅଛି, ତମେ ବୋଇଲ ଯେ ନି, ମକେ ଚିଲର ଦିଅ ବୋଇଲ। ତ ସେ ଚିଲର ଦେଲା, 2 ଟଙ୍କା ଦେଲା, 5 ଟଙ୍କା ଦେଲା, 10 ଟଙ୍କା ଦେଲା। ତ ସେମିଟା ବି ହେତ୍କି, ଏତ୍କି ଟଙ୍କାର ଚେକ୍ ବଦଳରେ କିଛି ମୁଦ୍ରା ମାଗଲା। ତ କ୍ୟାସିୟର ତାଙ୍କୁ ଏକ ପକେଟ୍ ଦେଲେ, ଯେଉଁଥିରେ 5 ଟଙ୍କା, 10 ଟଙ୍କା, 20 କେତେ ଅନୁପାତରେ ଅଛନ୍ ନା 3 ଅନୁପାତରେ ଅଛନ୍, 5 ଅନୁପାତରେ ଅଛନ୍, 7 ଅନୁପାତରେ ଥିଲା। ତାଙ୍କ ଦ୍ୱାରା ପ୍ରାପ୍ତ ସବୁଠାରୁ ଛୋଟ ମୁଦ୍ରାର ମୋଟ ମୂଲ୍ୟ କେତେ? ଛୋଟ ମୁଦ୍ରା, ସବୁଠାରୁ ଛୋଟ ମୁଦ୍ରାର ମୂଲ୍ୟ କେତେ? ମୂଲ୍ୟ ପଚାରିଛେ, ନମ୍ବର ଅଫ୍ କଏନ୍ସ ନାଇଁ ପଚରାବା। ବୁଝିହେଲା? ଆମେ ନମ୍ବର ଅଫ୍ କଏନ୍ସ ବାଲା କ୍ୱେଶ୍ଚିନ୍ କନୁ, ଏବେ ଭ୍ୟାଲୁ ବାଲା କ୍ୱେଶ୍ଚିନ୍। ଯଦି ଭ୍ୟାଲୁ ପଚରାଲେ କେନ୍ତା କରବ? ବୁଝିହେଲା? ତ ତମକେ ଡାଇରେକ୍ଟ ମୁଇଁ ମେଥଡ଼ ବାଲା କହି ଦଉଛେଁ, ବେସିକ୍ ମେଥଡ଼ ମୁଇଁ କହିଦେବା ହେଲା। ବେସିକ୍ ମେଥଡ଼ କଲେ ବି ସେ ସମାନ ହେବା ନା। ବେସିକ୍ ମେଥଡ଼ କେନେ ବି କମ୍ପିଟେଟିଭ୍ ଏକ୍ଜାମ୍ ଦଉଛ ବୋଲେ ତ ବେସିକ୍ କରବ ଏଖାନେ, କେନ୍ ଟାଇମ୍ ଟେକେନ୍। ସବୁବେଲେ ଏକା ଟ୍ରିକ୍ କାଁ ଯେ ପଢ଼ାହେସି, କମ୍ ଟାଇମ୍ରେ କରିପାରବ ଅଧିକ କ୍ୱେଶ୍ଚିନ୍। ବୁଝିହେଲା? ତ ଦେଖ, 5 ଟଙ୍କା, 10 ଟଙ୍କା, 20 ଟଙ୍କା କେତେ ଅନୁପାତ ଅଛନ୍? 3, 5, 7ରେ ସବୁ ଟଙ୍କାରେ ଅଛନ୍, ତ କିଛି କରବାର୍ ନି ପଡ଼େ। ତ ନମ୍ବର ଅଫ୍ କଏନ୍ସ 5 ଟଙ୍କା, 10 ଟଙ୍କା, 20 ଟଙ୍କା। ନମ୍ବର ଅଫ୍ କଏନ୍ସ 5 ଟଙ୍କା କେତେଟା ଅଛି? ତିନିଟା ଅଛି। 10 ଟଙ୍କା କେତେଟା ଅଛି? ପାଞ୍ଚଟା ଅଛି। 20 ଟଙ୍କା କେତେଟା ଅଛି? ସାତଟା ଅଛି। ଭ୍ୟାଲୁ ବାହାର କରମୁ। ତମେମାନେ 5 ଟଙ୍କା ତିନିଟା ଅଛି ବୋଲେ ତମେମାନେ କେତେ ଟଙ୍କା ଅଛି ପିଲେ? 15 ଟଙ୍କା। ବୁଝିପାରୁଛ କି ନି? ଆରେ ତମେମାନେ 5 ଟଙ୍କା, ଆର୍ ଗୁଟେ 5 ଟଙ୍କା, ଆଉ ଗୁଟେ 5 ଟଙ୍କା, କେତେଟା ଅଛି? ତିନିଟା ଅଛି। ତ ତମେମାନେ ଟୋଟାଲ କେତେଟା ରହଲା? 5 ଟଙ୍କା ଗୁଟେ, 5 ଟଙ୍କା ଗୁଟେ, 5 ଟଙ୍କା ଗୁଟେ, କେତେଟା? 5, 5, 10, 5, 15। 15 ଟଙ୍କା ତମର ପାଖେ ଅଛି। ତମେମାନେ ଯଦି 10 ଟଙ୍କା ଯଦି ପାଞ୍ଚଟା ଅଛି, 10 ଟଙ୍କା ପାଞ୍ଚଟା ଅଛି, ମାଇଣ୍ଡରେ ବୁଝ। ତମେ ଅଛ, ମୁଇଁ ତମକେ 10 ଟଙ୍କା କେତେଟା ଦେଲି? ପାଞ୍ଚଟା ଦେଲି। କେତେଟା ଦେଲି? ପାଞ୍ଚଟା ଦେଲି। ଇଟା ତମେ ପିଲେ। ତମକେ ମୁଇଁ 10 ଟଙ୍କା କେତେଟା ଦେଲି? ପାଞ୍ଚଟା ଦେଲି। କେତେଟା? 10 ଟଙ୍କା ଧରେଇଦେଲି। 1, 2, 3, 4, 5। ତ ତମର ପାଖେ କେତେଟା ହେଲା ଗଣ। 10, 10, 20, 10, 30, 10, 40, 10, କେତେ? 50। ତ 50 ଟଙ୍କା ହେଲା। ଯୋଗ କରବାଟା ଯାହା, ଗୁଣନ କରବାଟା ସେଟା। ତ 10 ଗୁଣନ 5 କେତେ? 50। 20 ଟଙ୍କା ସାତଟା ଅଛେ ବୋଲେ ତମର କେତେଟା ଅଛେ ଗଣବ। 20 ଟଙ୍କା ସାତଟା ଗଣବ ମାନେ କାଣା? ଇଣ୍ଟୁ କରିଦେବ। ତ 20 ଗୁଣନ 7 କେତେ? 140ଟା। କିନ୍ତୁ କ୍ୱେଶ୍ଚିନ୍‌ରେ କହୁଛେ ଯେ ତମକେ ଏତ୍କିର ଚେକ୍, ମାନେ ଏତ୍କିର ତମକେ କାଣା ନା ମୁଦ୍ରା ଏଖା ମିଲିଥିବା, ଯାହା ବି ଦଉ, ଏତ୍କି ଟଙ୍କା ତ ଟୋଟାଲ ରହିଥିବା। ଏତ୍କିର ଚେକ୍ ବଦଳରେ ତମେ ଯେହେତୁ ମୁଦ୍ରା ମାଗିଛ, ତ ଏତ୍କି ତ ହେବା ନା। ମାନେ ଇ ବାର ଯଦି ଟୋଟାଲ ଯଦି ଏତ୍କି ଟଙ୍କା ଦେବା ବୋଲେ ଇ ରେସିଓକେ ବି ତ ଆମେ ଟୋଟାଲ କରମୁ ନା। ତ ଇ 15 ଯୋଗ 50 ଯୋଗ 140 କର ବୋଲେ ଟୋଟାଲ କଲେ କେତେ? 205। ମାନେ ଇ 205ର ଭ୍ୟାଲୁ କେତେ? ଇ 205ର ଭ୍ୟାଲୁ କେତେ? ଏତ୍କି ଏ। 205ର ଭ୍ୟାଲୁ କେତେ? ଏତ୍କି ଏ। ଇ 205ର ଭ୍ୟାଲୁ କେତେ? ଏତ୍କି ଏ। ବୁଝିପାରଲ? ତ ଇ 205ର ଭ୍ୟାଲୁ କେତେ? 1845 ଏ। ତ ଇ 1ର ଭ୍ୟାଲୁ କେତେ ହେବା? 1845 ବାଇ 205 ହେବା। କ୍ୱେଶ୍ଚିନ୍‌ରେ କାଣା କହିଛେ? What is the total worth of the smallest coin received by her? Smallest coin କେନ୍ଟା ଏ? ସ୍ମଲେଷ୍ଟ କଏନ୍ କେନ୍ଟା ଏ? 5 ଏ। ଇଟା ହେଲା ତମର କାଣା? ସ୍ମଲେଷ୍ଟ କଏନ୍ ଏ। ଇଟା ତମର କାଣା? ସ୍ମଲେଷ୍ଟ କଏନ୍ ଏ। ସ୍ମଲେଷ୍ଟ କଏନ୍‌ର ୱାର୍ଥ, ୱାର୍ଥ ମାନେ କାଣା? ଭ୍ୟାଲୁ କେତେ? 15 ଏ। ମାନେ ଇ 15ର ଭ୍ୟାଲୁ କେତେ ଯେ ଆମକେ ପଚରିଛେ। କ୍ୱେଶ୍ଚିନ୍ ବୁଝିପାରଲ? କ୍ୱେଶ୍ଚିନ୍ ବୁଝିପାରୁଛ କାଁ? ତମକେ ଇ 5ର ଭ୍ୟାଲୁ ନି ପଚରା, 5ର ଯେନ୍ ୱାର୍ଥ, ୱାର୍ଥ ବୋଲେ କାଣା? ଭ୍ୟାଲୁ। ଇ ସ୍ମଲେଷ୍ଟ କଏନ୍ କାଣା ଏ? ସ୍ମଲେଷ୍ଟ କଏନ୍ 10 କି ନିସି, 20 କି ନିସି, 5 ଏ। ସ୍ମଲେଷ୍ଟ କଏନ୍ ସବକରୁ 5। ତ ଇ 5ର ୱାର୍ଥ କେତେ ହେଲା? 15 ଏ। ତ ଇ 15ର ଭ୍ୟାଲୁ ପଚରିଛେ। ତ 1ର ଭ୍ୟାଲୁ ପିଲେ ଏତ୍କି। ତ 15ର ଭ୍ୟାଲୁ କେତେ? ଗୁଣନ 15 କରବ। ତ ଇଟାକେ ଯଦି ସଲ୍ଭ କରମୁ ବେଲେ ଆନ୍ସର୍ କେତେ? 135 ମିଲବା। କଟା ଛଟା ଯଦି କରବ ବେଲେ କେତେ? 135 ଆନ୍ସର୍ ମିଲବା। ବୁଝିପାରଲ? ଭଲସେ ବୁଝି ହେଲା? ଆଗେ ବଢ଼ମା, ସିଓର? ଚାଲ। ମୋଷ୍ଟ ଇମ୍ପୋର୍ଟାଣ୍ଟ, ଇମ୍ପୋର୍ଟାଣ୍ଟ ଲେଖ, କନଫ୍ୟୁଜ କରାସି ଏ ଟାଇପ୍‌ର କ୍ୱେଶ୍ଚିନ୍ ହେଲେ। Raju has 210 in the form of coins, 20% of the coins in 5 ଟଙ୍କା, 25% of 10 rupees and 15% in 2 rupees and remaining 1 rupees are in the denomination. Find the number of coins of 1 rupees. ଦେଖ, ଇଟା ପରସେଣ୍ଟେଜ ଦେଇଦେଲା। ସେଟା କାଣା କହୁଥିଲା ଯେ ତମର 2 ଟଙ୍କା ପିଲେ, 2 ଟଙ୍କା, 5 ଟଙ୍କା, 2 ଟଙ୍କା, 5 ଟଙ୍କା, 10 ଟଙ୍କା ତମର 5:2:3 ରେସିଓରେ ଅଛନ୍ ବୋଲିକିନା କହଲା। କହୁଥିଲା ନା ଆଗର କ୍ୱେଶ୍ଚିନ୍ କାଣା ରେସିଓରେ କହୁଥିଲା। ଇନେ କିଛି ରେସିଓ ଦେଇଛେ କି ପିଲେ? ନେଇ ଦେବାର୍। କିନ୍ତୁ ମୁଇଁ କହିଥିଲି ପରସେଣ୍ଟେଜ ବେଲେ କାଣା? 100। ତ 15%କେ ଆମେ କାଣା ଲେଖି ପାରମୁ? 15 ବାଇ 100 ଲେଖି ପାରମୁ। 20% କାଣା ଲେଖି ପାରମୁ? 20 ବାଇ 100 ଲେଖି ପାରମୁ। କଟା ଛଟା କଲେ ତ କାଣା ସେ ରେସିଓକେ ଏଖା ଆସବା। ତ କିନ୍ଦରେ କିନା ଏଖା କ୍ୱେଶ୍ଚିନ୍ ଦେଇଛେ, ବୁଝି ହେଲା? ତ ଦେଖ, ରାଜୁ ପାଖରେ ମୋଟ 210 ମୂଲ୍ୟର ମୁଦ୍ରା ଅଛି। ସେଥିରୁ 20% ମୁଦ୍ରା 5ର ଏ, 25% ମୁଦ୍ରା 10ର ଏ, ଆର୍ 15% ମୁଦ୍ରା 2ର ଏ। ବାକି ରହିଥିବା ସମସ୍ତ ମୁଦ୍ରା 1ର ଅଟେ। ଇଟା ମାନେ ସବକେ ଭାଗ ଦି ସାରଲା ପରେ ଯେନ୍ଟା ରହଲା, ସେଟା ହେଲା 1ର ଏ। ବୁଝିପାରୁଛ କି ନି? ତମର ପାଖେ ମନେ କର 10ଟା କଦଲୀ ଅଛେ, 10ଟା କଦଲୀ ଅଛେ, 10ଟା କଦଲୀ ଅଛେ। ତମେ ଚାରଟା ଲୋକକେ ଦେଲ, କାହାକେ ଗୁଟେକେ ଦେଲ, କାହାକେ ପାଞ୍ଚଟା ଦେଲ, କାହାକେ ତିନିଟା ଦେଲ, ବୁଝିହେଲା? 5, 3, 7, 8। ଇଟାକେ ଗୁଟେକେ ଦେଲ, ବୁଝିହେଲା? ତ ଇଟାକେ କେତେକ୍ ଦେବ, ଇଟାକେ ଆର୍ କେତେ ଦେବ? ଇମାଜିନ୍ କର, 10ଟା ମୁଇଁ କଦଲୀ ଆନଲି, ତମେ ପାଞ୍ଚ ଜଣ ଅଛ, ତ ପାଞ୍ଚ ଜଣ ଭିତରେ ଇ ବେଲା ମୁଇଁ ଗୁଟେ ଖେବି ସାର୍, ଇ ବେଲା ମୁଇଁ ପାଞ୍ଚଟା ଖେବି, ଇ ଖେବି ତିନିଟା, ଇ ଖେବି ଗୁଟେ ଖେବି ବେଲା, ତ ଇ ଧନମଣିକେ କେତେଟା ଦେବି? ଇ ପଛେ ଆସିଛେ ନା, ଇ ପଛେ ଆସିଲେ, ଇ ମାନେ ଆଗେ ଆଗେ ଆସିଲେ, ଇ ମାନକେ ଆଗେ ଆଗେ ଦେଇଦେଲି, ଇ ପଛେ ଆସିଲା, କେତେଟା ଦେବି? ମାନେ କେତେ ରହଲା? କେନ୍ତା କଲ? ଦେଖ, ଇଟା ଦେଲି ଏକଟା, ଇଟାକେ ଦେଲି ପାଞ୍ଚଟା ଦେଲି, ଇଟାକେ ଦେଲି ତିନିଟା, ଇଟାକେ ଦେଲି ଗୁଟେ। ତ ଇ ସବକେ ଯୋଗ କର, 5, 6, 7, 8, କୁହ, 5, 6, 7, 8, 9, 10 ହେଇଯାଉଛେ ନା? ଏଟା ଦୁଇ କରିଦିଅ। ଏ ଚାଲ, ଏଟାକେ ଗୁଟେ କରିଦିଅ, ହେଲା, ଏଟାକେ ବି ଗୁଟେକେ ଦେଲି, ହେଲା। 5, 6, 7, 8, କେତେଟା? ଆଠଟା। ମୁଇଁ ଆଣିଥିଲି 10ଟା, 10ଟାରୁ ତମକେ ଆଠଟା ଦେଇଦେଲି, ରହଲା ଦୁଇଟା। ଏ ଦୁଇଟା ଇଟାକେ ଦେବି, ବୁଝିହେଲା? ସେ ଭଳିଆ ମୁଇଁ ଯେତେ ବି ଟଙ୍କା ଥିଲା, ମନେ 210 ଟଙ୍କା ଥିଲା, ବୁଝିହେଲା? ଗୁଟେ ହେଲା କେତେ? ଇ ହେଲା 5 ଟଙ୍କା, ଇ କେତେ? 10 ଟଙ୍କା, ବୁଝିହେଲା କି? ଆଉ ଇ ହେଲା 2 ଟଙ୍କା, ଇ କେତେ? 2 ଟଙ୍କା। ଯେନ୍ ରହିଗଲା ସେଟା ଇ ହେଲା ମନେକର ରେଟ୍ 1, ଇଟା କାଟ। ଇଟା କିଛି ପରସେଣ୍ଟ ଦେଲି, ଇଟା କିଛି ପରସେଣ୍ଟ ଦେଲି, ଇଟା ପରସେଣ୍ଟ ଦେଲି, ଯେନ୍ଟା ରହଲା ବାକି ପରସେଣ୍ଟ ଇଟାକେ ଦେଲି। ଯେନ୍ଟା ରହିଗଲା, ରହିଗଲାଟା ବାକି ପରସେଣ୍ଟ ଇଟାକେ ଦେଲି। ତ କେନ୍ତା ଜାନବ? ଫାର୍ଷ୍ଟ ତ ଆମେ ରେସିଓ ବାହାର କରିଦେମୁ, ସବକେ ଆଡ୍ କରିଦେବ, ଯେତେ ରହବା ଇନୁ ମାଇନସ୍ କରିଦେବ, ଇନୁ କରିଦେବ। ବୁଝିହେଲା? ଦେଖ, ସେ ହିସାବେ। Let the total ratio of the number of coins is 100%. ତମନେ ପୁରା 100% କଏନ୍ସ ଅଛେ, ବୁଝିଲା? ସେ ଭିତରୁ ତମର ଯେନ୍ 5 ରୁପିଜ୍ 20%ଟା ଅଛେ, ଦିଆ ହେଇଛେ ନା, କହିଛେ ନାଇଁ ନା? 25% 10ଟାକେ ଦେଇଛ, ମାନେ 10 ଟଙ୍କାକେ 25%କେ ଦେଇଛ, ଦୁଇଟାକେ 15% ଦେଇଛ, ତ ମାନେ ଟଙ୍କା ଗୁଟେ କେତେ ମିଲଲା, ଟଙ୍କା ଗୁଟେକେ କେତେ ପରସେଣ୍ଟ ମିଲଲା? ଦେଖ, ଟଙ୍କା ଗୁଟେ କେନ୍ତା, ଟୋଟାଲକେ ତ 100% ଆମେ ନେଇଛୁ, ଟୋଟାଲକେ ଆମେ 100% ନେଇଛୁ, ଆଉ ପରସେଣ୍ଟେଜ ଅଛେ ମାନେ 100%। ତ ଯେନ୍ତା କି 10ଟା କଦଲୀକେ ଧର 100%, ବୁଝିହେଲା? ଇ 10ଟା କଦଲୀକେ ଏଜୁମ୍ କର 100%। ଦେଖ, ବୁଝେଇ ଦଉଛେଁ ତମକେ, ହେଲା, ବୁଝ ଖାଲି ନା କିଛି ନାଇଁ। ଯେନ୍ଟା ଇ 10ଟା କଦଲୀ ଆନଲି, ତମେ ଧର 100% କଦଲୀ ଆନିଛେ, ବୁଝିହେଲା? ଇଟା ହେଲା ତମର 5 ଟଙ୍କା ବାଲା ଏ, ଇଟା ହେଲା ତମର 10 ଟଙ୍କା ବାଲା ଏ, ଆଉ ଇଟା ହେଲା ତମର 2 ଟଙ୍କା ବାଲା ଏ, ଇଟା ହେଲା 1 ଟଙ୍କା ବାଲା ଅଛେ। ଇଟାକେ ମୁଇଁ କେତେ ଦେଲି? 5 ଟଙ୍କା ବାଲାକେ କେତେ ଦେଲି? 20, 25, 15। ଇଟା ଦେଲି 20, ଦେଲି 20%, ଇଟାକେ ଦେଲି 25 ଦେଲି, ଇଟାକେ ଦେଲି 15% ଦେଲି। ଇଟାକେ କେତେ ଦେଲି? ଇଟାକେ ବେଲେ କେନ୍ତା କଲ? ଇଟା କେତେ ଦେବି ବେଲେ କାଣା କରବ? ଇଟାକେ ଯୋଗ କରିଦବ, ଇନୁ ବିୟୋଗ କରିଦବ, ହଁ କି ନି? ତ 100% ମାଇନସ୍, ଯୋଗ କରିଦିଅ, 20% ପ୍ଲସ୍ 25% ପ୍ଲସ୍ 15%, ବୁଝିହେଲା? ତ ଯେନ୍ଟା ବାହାରବା ସେଟା ଇଟାକେ ଦେବି, ହଁ କି ନି? ମୁଇଁ କଦଲୀ ଆଣିଥିଲି 10ଟା, ଇଟାକେ ଦେଲି ଗୁଟେ, ଇଟାକେ ଦେଲି ପାଞ୍ଚଟା, ଇଟାକେ ଦେଲି ଗୁଟେ। ଇଟା କେତେଟା ଦେବି? ଯେତେଟା ରହବା ଦେବି। କେତେଟା ରହବା କେନ୍ତା ଜାନବି? ଟୋଟାଲରୁ ଇମନକେ ଦେଲାଟାକେ ମାଇନସ୍ କରିଦେବି। ସେମ୍ ଆମେ ସବକର୍ ଦେଇଛେ, ଏକର ନି ଦେବାର୍, 1 ରୁପିଜ୍କେ କେତେ ପରସେଣ୍ଟ ଦିଆହେଇଛେ, ତ ଆମେ ଇ 1 ରୁପିଜ୍ର ଇନା ବାହାର କରାହେଇଛେ। ତ ଟୋଟାଲକେ ଆମେ ଏଜୁମ୍ କରଛୁଁ ଯେ 100% ତମର ପାଖେ ଅଛେ। ତ 100 ମାଇନସ୍ 20% ପ୍ଲସ୍ 25% ପ୍ଲସ୍ 15%। ତ 100% ମାଇନସ୍ ସବୁକେ ଯୋଗ କରିଦେଲେ କେତେ? 60 ହେବା। 20 ପ୍ଲସ୍ 25 ପ୍ଲସ୍ 15 କେତେ? 60% ହେଲା। ତ 100ରୁ 60 ଗଲେ କେତେ? 40%। ତ ଇ ଟଙ୍କା ଗୁଟେ କେତେଟା ଦିଆହେଇଛେ? 40% ଦିଆହେଇଛେ। ଇଟା ତ ପିଲେ ପରସେଣ୍ଟରେ ଅଛେ, ଆମକେ ରେସିଓରେ କନଭର୍ଟ କଲେ ତ ବାହାର କରମୁ, ତ ସେଟା ଏଖା। 20%, 25%, 15%, 40% ରେସିଓ ବାହାର କରବାର ଅଛେ। ପରସେଣ୍ଟ ବେଲେ କାଣା ପିଲେ? ପରସେଣ୍ଟ ବେଲେ କାଣା? 100। ତ 20% ବେଲେ 20/100, 25% ବେଲେ 25/100, 15 ବେଲେ 15/100, 40 ବେଲେ 40/100। 20/100କେ କଟା ଛଟା କଲେ କେତେ? 1/5। 25/100କେ କଟା ଛଟା, 25କେ 25 ଆଉ 1/4। ଇଟା କଟା ଛଟା କଲେ 30/20, 40/100କେ ଯେ କଟା ଛଟା କଲେ 2/5। ଏବେ ଆମେ କାଣା ଦେଖ, ମୁଇଁ ତମକେ ଟାଇପ୍ 1, ଟାଇପ୍ 2, ଟାଇପ୍ 3, ଟାଇପ୍ 4କେ ଆଜି ପଢ଼ାଲି, କନସେପ୍ଟ କ୍ଲିୟର ହେବାର କାଜେ। ଏବେ ଦେଖ, ସବକେ ଆମକେ ସମାନ କରବାର ଅଛେ। ତ କାଣା LCM ନେଇଯିମୁ, 5, 4, 20, 5ର LCM ନେମୁ। ତ ଦେଖ, ନିଆ ହେଇଛେ, LCM ବି ରଫ୍ରେ କରିଦେଇଛେଁ, ସୁବିଧା ହେବା। 5, 4, 20, 5ର LCM ନେଲୁ ତ 5ରେ ଯିବା, 5 ଏକେ 5, 4କେ ତ ଉହ୍ଲାବି, 5 ଚଉ 20, 5 ଏକେ 5, ଫିର୍ 4ରେ ଯିବା, ତ LCM କେତେ? 5 ଚଉ 20 ହେଲା। ତ ଏଥି ବି ଗୁଣନ 20 କରବି, ଇନେ ବି ଗୁଣନ 20 କରବି, ଇନେ ବି ଗୁଣନ 20 କରବି, ଇନେ ବି ଗୁଣନ 20 କରବି। ବୁଝିହେଲା? ବୁଝୁନି? ଗୁଣନ 20, ଗୁଣନ 20, ଗୁଣନ 20, ଗୁଣନ 20 କଲି। ଏତ୍କି ବୁଝିହେଲା? ବୁଝିହେଲା? ତ କେତେ? 5 ଚାଉ 20, 4, 4 ପଞ୍ଚା 20, 5 କଟିଗଲା, 20 20 3, 5 ଚାର୍ 20, ତ 4 ଦୁଣେ 8, ତ 4:5:3:8। ତ ଇଟା ଆମକେ ପୁରା ରେସିଓରେ ଆସିଗଲା, ବୁଝିହେଲା? କାଁଟା ରେସିଓରେ ହେଲା? ନମ୍ବର ଅଫ୍ କଏନ୍ସ, ବୁଝିହେଲା? ତ 5 ଟଙ୍କା କେତେ ରେସିଓରେ ଅଛେ? 5। 10 କେତେରେ? 5ରେ। 2 ଟଙ୍କା କେତେ ରେସିଓରେ ଅଛେ? 3। ବୁଝିହେଲା? ହଁ କି ନି? ଏବେ ଆମେ ଆରାମସେ ମେଥଡ଼ ବାହାର କରିକିନା କରିପାରମୁ। ଦେଖ, ବୁଝିହେଲା? ତ ଦେଖ, 5 ଟଙ୍କା ଏଟା ରେସିଓରେ ବାହାର କରିଥିନୁ। ଏବେ 4, 5, 3, ଏଟା ରେସିଓରେ ବାହାର କରିଥିନୁ କି ନି କରିଥିନୁ? କରିଥିନୁ। ତ ସେଟା ଏକା ଲିଖଲି। 5 ଟଙ୍କା କେତେଟା ଅଛେ? ଚାରଟା। 10 ଟଙ୍କା କେତେଟା ଅଛେ? ପାଞ୍ଚଟା ଅଛେ। 2 ଟଙ୍କା କେତେଟା ଅଛେ? ତିନଟା ଅଛେ। 1 ଟଙ୍କା କେତେଟା ଅଛେ? ଆଠଟା ଅଛେ। ଭ୍ୟାଲୁ ବାହାର କରମୁ। ଭ୍ୟାଲୁ ବେଲେ 5 ଟଙ୍କା ଚାରଟା ବେଲେ ତମର କେତେ ଟଙ୍କା ଅଛେ? 20 ଟଙ୍କା। 10 ଟଙ୍କା ପାଞ୍ଚଟା ଅଛେ ବେଲେ କେତେ ଟଙ୍କା ତମର ପାଖେ ଅଛେ? 50 ଟଙ୍କା। 2 ଟଙ୍କା ତିନଟା ଅଛେ ବେଲେ କେତେ ଟଙ୍କା? 6। ମାନେ ଗୁଣନ କରିଦେବ, 1 ଗୁଣନ 9, 8। ବୁଝିହେଲା? ଆମକେ କହୁଛେ କାଣା ଯେ ଟୋଟାଲ କେତେ ଥିଲା ନା 210। Raju has 210 in the form of coins, 210 ବଲଛେ ମାନେ ଟୋଟାଲ, ହଁ କି ନି? ଟୋଟାଲ 210। ସେ ବାର ଟୋଟାଲ ହେଲା ବେଲେ ଇ ବାର ବି ଟୋଟାଲ କରବ। ତ 20 ଯୁଗ 50 ଯୁଗ 6 ଯୁଗ 8 କେତେ? 84। ତ ଇ 84ର ଭ୍ୟାଲୁ କେତେ? 210। ତ 1ର ଭ୍ୟାଲୁ କେତେ ହେବା? 210 ବାଇ 84 ହେବା। ଏବେ ଆମେ କ୍ୱେଶ୍ଚନରେ କାଣା ପଚରିଛେ ନା, find the number of coins। କାଣା ପଚରିଛେ? ନମ୍ବର ଅଫ୍ କଏନ୍ସ ପଚରିଛେ 1 ରୁପିଜ୍ର। ତ ଇ 1 ରୁପିଜ୍ର ଦେଖ, ନମ୍ବର ଅଫ୍ କଏନ୍ସ, ଇ 1 ରୁପିଜ୍ର ନମ୍ବର ଅଫ୍ କଏନ୍ସ କେତେ? 8। ତ 1ର ଭ୍ୟାଲୁ ଯଦି ଏତ୍କି ଏ, 8ର ଭ୍ୟାଲୁ କେତେ ହେବା? ଗୁଣନ 8 ହେବା। ତ ଏଟାକେ ସଲ୍ଭ କଲେ କେତେ? 20। ଏଟାକେ ସଲ୍ଭ କଲେ କେତେ ହେବା? 20 ହେବା। ଦେଖ, ସଲ୍ଭ କରାହେଇଛେ, କେତେ ହେବା? 20 ହେବା। ବୁଝିହେଲା? ଏଇଟା ହେଲା କଥା, ମୋଷ୍ଟ ଇମ୍ପୋର୍ଟାଣ୍ଟ। ବୁଝିହେଲା? ତ ନେକ୍ସଟ କ୍ଲାସ୍ରେ ଟାଇପ୍ 10 ପଢ଼ମା। ବୁଝିହେଲା? ତ ତମେ କାଣା କର ନା, ଭିଡ଼ିଓ ପଜ୍ କରିକିନା ଲେଖିନିଅ। ଚାଲ, ଭିଡ଼ିଓ ପଜ୍ କର, ଲେଖି ଲୁଖା ଦିଅ, ଆରାମସେ ପ୍ରାକ୍ଟିସ୍ କର। ନମ୍ବର ଅଫ୍ କଏନ୍ସ ଇମ୍ପୋର୍ଟାଣ୍ଟ ହେଲା। ଭିଡ଼ିଓ ପଜ୍ କର ଆଉ ଲେଖ ଫଟାଫଟ। ଟିକେ ଦେଖି ଦଉଛେଁ, ହେଲା? ହେଲା, ଭିଡ଼ିଓ ପଜ୍ କର, ହେଲା। ନୋଟ୍, ଏଟା ନୋଟ୍ କରବ। ଏଟା ଇମ୍ପୋର୍ଟାଣ୍ଟ। ଏଟା ନାଇଁ ଲେଖ। ଲେଖଲ, କ୍ୱେଶ୍ଚିନ୍ ଲେଖଲ। ଓଡ଼ିଆ ବାଲେ ଓଡ଼ିଆରେ ଲେଖବ, ହେଲା। ଏଟା ବେସିକ୍ ମେଥଡ଼ କାଏଁ କି ଟିକେ କ୍ଲିୟର ହେବ ବୋଲି କହିଦେସି, ହେଲା। କିନ୍ତୁ ବେସିକ୍ ମେଥଡ଼ରେ ନାଇଁ କରବ, ହେଲା। ସେଟା ନମ୍ବର ଅଫ୍ କଏନ୍ସ ବାଲା କନୁ, ଏଟା ଭ୍ୟାଲୁ ବାଲା କନୁ। ଆଉ ଏଟା ତମର ପରସେଣ୍ଟରେ ଥିଲା, କେନ୍ତା କରି ତମର ରେସିଓରେ କନଭର୍ଟ କନୁ, ସେଟା ହେଲା ଇମ୍ପୋର୍ଟାଣ୍ଟ। ଲେଖିନିଅ, ଭିଡ଼ିଓ ପଜ୍ କର ଆଉ ଲେଖି ଚାଲ। ବୁଝିହେଲା? ହଁ କି ନି? ତ ଲେଖ ପିଲେ, ବାର ବାର ବାରମ୍ବାର ପ୍ରାକ୍ଟିସ୍ କର। ସବୁବେଲେ ଖୁସିରେ ରୁହ, ବିନ୍ଦାସରେ ରୁହ। ଜୟ ମା ସମଲେଇ, ଜୟ ଜଗନ୍ନାଥ।